ଗାଇସ୍, ଆଜି ଦେଖିଯିମା ମା ପାଟଖଣା ଯାତ୍ରା ବେଲପଡ଼ା 30 ଗାଁକେ ଦେଖିଯିମା। ତ ଇଟା ମୋର୍ ସାଇକଲ। ତ ଚାଲ ଯିମା, let's C, last ତକ୍ ଦେଖ କେନ୍ତା ଅଛେ ଦେଖମା। ଇଟା ଦେଖୁଛ, ଇଟା ସେ ଦେବତା ନି ଆସବାର୍ ତାଲ୍ ଯେ ଇଟା ସବୁ ଲୋକ୍ ୱେଟ୍ କରିଛନ୍ ଦେବତା ଗୁଡ଼ି ତଲେ। ଇନେ ବି ରାସ୍ତାରେ ସବୁ ଠିଆ ହୋଇଛନ୍। ତ ଆସଲେ ଯିମା, ସେଠାନେ ଭିଡ଼ିଓ ଦେଖାମି। ତ ଇଟା ଫାଇନାଲି ସେଠାନକେ ଆଏଲା, ଟିକେ ମୁଇଁ ଲେଟ୍ ହେଇଯାଇଥିନି, ତ ଟିକେ ଲେଟ୍ ହେଇଯାଇଥିଲା, ତ ଇଟା ଆସିଥିଲେ ନେ। ହଁ, ପାରେ କେ ହେଟା କର। ଗୁଟେ ଗୁଟେ ଛାଡ଼ି ଛାଡ଼ି ଦିଅ। ଇନେ ତିନ୍ ଚାରିଟା ଛୁଆମାନେ ଥିଲେ ଆରୁ କହୁଥାନ୍ ତମେ ଭିଡ଼ିଓ ବନାସ କେଁ ବୋଲି, ଆରୁ ୟୁଟ୍ୟୁବର ବୋଲୁଥାନ୍। ଗୁଟେ ଖୁସି ଆରୁ। ତ ଚାଲ ଭିଡ଼ିଓ ଦେଖ। ହେ ଦେଖ, ଭକୁଆ ତିନିଟା ଚାଲି ଚାଲି ଯାଉଛନ୍, ନା ଫାରିକିନା କେନ୍ ଆଡ଼େ ଦେଖୁଛନ୍ ଯେ। ଦେଲା ଠାନେ ହେନକେ ଦେଖବେ ଟିକେ। ସେଟିଂ କର, ସେଟିଂ କର, ସେଟିଂ କର। ବୁକା ଦେଲା ଠାନେ ପଠେଇ ଦିଅ, ହେନେ ଦେଖବେ ବୋଲଛେଁ।